ହାଏ, ନମସ୍କାର। ମୁଇଁ ହଉଛେଁ ଶୋଭା। ଆପଣମାନଙ୍କୁ ମୋ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଏଇଟା ହଉଛେ ମୁଇଁ କୁବି ଆଲୁକେ ମସଲା ଭଜା କରୁଛେଁ। କୁବିକେ କାଟି ପକେଇଥିନି। ଏଇଟା ତେଲ କଢ଼େଇରେ ଟିକେ ତେଲ ପକେଇଦେନି ଆଉ କୁବି ଆଲୁକେ ପକେଇଦେନି। ତାପରେ ଜିରା, ଧନିଆ ଗୁଣ୍ଡ, ତା ମରିଚ ଗୁଣ୍ଡ, ହଳଦୀ ଗୁଣ୍ଡ। ତାପରେ ଏଇଟା ମୁଇଁ ପିଆଜ ଆଉ ରସୁଣ କିନା ବାଟିକିନା ରଖିଥିନି, ସେଟାକେ ଗଲା ଏଇଟା ମୁଇଁ ପକେଇଦେଲି। ଆଉ ଏଇଟା ମୁଇଁ ଭଲ୍ କିନା ଘାଣ୍ଟି ଦଉଛେଁ, ଯେନ୍ତାକି ସବୁଆଡ଼େ ମିଶିଯିବା। ତାପରେ ମୁଇଁ ଢାବି ଦେମି। ଏଇଟା ମୁଇଁ ମସଲା ଗୁଣ୍ଡ ଦେଲା ବେଲେ ମରିଚ ଗୁଣ୍ଡ ପଡ଼ି ଯାଇଥିଲା, ତାକେ ବେଟିକିନା ରଖିଦେନି। ସେଇଟା ଟିକେ କମ୍ ଥିଲା ଡବାରେ, ନେଲେ ତ ସବୁ ପଡ଼ି ଯାଇଥିତା। ଭଲେ କମ୍ ଥିଲା। ଏଇଟା ମୁଇଁ ପଖାଲ ଭାତ ବନେଇଛେଁ ଆଉ ଶୁକା ଭାତ ବି ବନେଇଛେଁ, ଦୁଇଟା ଯାକ ବନେଇଛେଁ। ଏଇଟା ଶୁଖା ଭାତ। ଏଇଟା ମୋର ଆଲୁ କୋବି ଭଜା ହେଇଗଲାନେ। ବହୁତ ଟେଷ୍ଟି ଲାଗୁଥିଲା। ତାପରେ ମୁଇଁ ଏଇଟା ଡାଏଲ୍କେ ପରଜି ଦଉଛେଁ। ଶୁକା ଭାତ ବି ବନେଇଥିନି କିନି, ହେଥିର୍ ଲାଗି ଏଇଟା ମୁଇଁ ଡାଏଲ୍ ବି କରୁଛେଁ। ଏଇଟା କାଣ୍ଡୁଲ ଡାଏଲ୍ ବନଉଥିନି ମୁଇଁ। ଆମ ଚ୍ୟାନେଲ୍କେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରୁନ୍, ଲାଇକ୍, ସେୟାର, କମେଣ୍ଟ ବି କରୁନ୍ ପ୍ଲିଜ୍। ଏଇଟା ଡାଏଲ୍କେ ପରଜି ସାରିଲା ପରେ ଏଇଟା ବିରି ବଡ଼ି, ଖାଲି ବିରି ବିରିନେ ବନା ହେଇଛେ। ତେଲ ଟିକେ ତାୱାରେ ଗରମ କରିଦେନି ଆର୍ ଏଇଟାକେ ମୁଇଁ ଭାଜି ଦଉଛେଁ। ଲାଲ କିନା ଭାଜି ଦେମି, ଭଲ୍ ଲାଗ୍ସି ଏନ୍ତା ବିରି ବଡ଼ି ମନେ। ଏଇଟା ସରି ଯାଉଥିଲା ନା, ହେଥିର୍ ଲାଗି ସବୁ ଏଇଟା ଫାଲ ଫାଲ ହେଇଯାଇଛେ। ଏଇଟା ସବୁ ତଲରଟା କିନି, ହେଥିର୍ ଲାଗି ସବୁ ଫାଲ ଫାଲ ହେଇଯାଇଛେ। ତାପରେ ଏଇଟା ମୁଇଁ ସେ ମରିଚ ଡବା ଯେନ୍ ପଡ଼ିଥିଲା, ସେନେ ମୁଇଁ ଫେର୍ ମରିଚ ଗୁଣ୍ଡ ନେଇଥାଇ, ସେଟାକେ ମୁଇଁ ଏବେ ମରିଚ ଗୁଣ୍ଡ ଭର୍ତ୍ତି କିନା ଭରିଦେମି ସେ ଡବା ନେ ଏବେ। ଏଇଟା ମୋର ରନ୍ଧା ବଢ଼ା ସରି ଯାଇଥିଲା ନା। ତାପରେ ଏଇଟା ମୁଇଁ ପାଏନ୍ ଗରିଆକେ ଏଇଟା ଧୋଇ ଦଉଛେଁ। ନେଇ ମାଜି ନା, ସଫା ହେଇଥିଲା କିନି, ହେଥିର୍ ଲାଗି ନେଇ ମାଜି। ପାଏନ୍ନେ ଟିକେ ଏଇଟା ମୁଇଁ ସଫା କିନା ଧୋଇଦେମି। ଏଇଟା ତ ବାହାରେ ବେଶୀ ଖରା ହଉଛେ। ଏଇଟା ମୋର କପଡ଼ା ଲତା ଗଲା ଶୁଖି ଯାଇଥିଲା ନା। ତାପରେ କପଡ଼ା ଲତାକେ ଏଇଟା ମୁଇଁ ଘିଚି ଆନମି ଆଉ ସାଇଜ୍ କରମି ସବୁକେ। ଖରା ବେଶୀ ହଉଥିଲା କିନି, ସେଥିର୍ ଲାଗି ଏଇଟା ବାର ନି ବାଜୁ ବାଜୁ ଏଇଟା କପଡ଼ା ଲତା ସବୁ ଶୁଖି ଯାଇଥିଲା ନା। ତାପରେ ମୁଇଁ ଏଇଟା ଶାଢ଼ୀକେ ସାଇଜ୍ କରୁଛେଁ। ଝରକା ଆଡ଼ୁ ଏଇଟା ସେ ଖରା ଆସୁଛେ କିନି, ସେଥିର୍ ଲାଗି ପୁରା ଏଇଟା ଦିଶୁଛେ। ଏଇଟା ବିଲେଇ ଗୋଟେ କେତେ ସୁନ୍ଦର କିନା ଶୁଇଥିଲା କିନି, ହେଥିର୍ ଲାଗି ମୁଇଁ ହେଟା ଭିଡ଼ିଓ ଟିକେ ବନେଇ ଦେଇଥିନି। ଏଇଟା ଗାଁକେ ଚୁଡ଼ି ବୁଲେଇ ଆନିଥିଲା ଲୋକ୍ ଗୁଟେ। ଏଇଟା ମାତ୍ର ହେଟା 6 ପଟକେ ମୁଇଁ 50 ଟଙ୍କା ଦେଇଥିନି। ଏଇଟା ମୁଇଁ 4 ପଟକେ 50 ଟଙ୍କା, ଏଇଟା 2 ପଟକେ ବି 50 ଟଙ୍କା। ସବୁ ଚୁଡ଼ିକେ 50 50 ଟଙ୍କା ଭଲ୍ ବଲୁଥିଲା। ଭଲ୍ ଲାଗଲା ଯେ ହେଟା କିଣି ପକେଇଥିନି। ଏବେ ଏଇ ବାଇଗଣ ଗଛ ଆମେ ଏଇଟା ବାଇଗଣ ନେଇକିନା ବାଇଗଣ ଭର୍ତ୍ତା ବନାମା। କେନ୍ତା କରି ବନାମି ଯେ ଦେଖୁନ୍। ଏଇଟା ବାଇଗଣ ଗୁଟେ ତୁଲି ଦେଇଥିଲେ ନେ ମା। ତାପରେ ବଜାରରୁ ଗୁଟେ ଆନିଥିଲେ ବାଇଗଣ। ଦୁଇଟା ବାଇଗଣକେ ମୁଇଁ ତାପରେ ଏଇଟା ଚୁଲାନେ ପୁଡ଼ାମି, ଦେଖବେ। ଇ ସେମି ଗଛ ଟିକେ ଗଲା ସେମି ନେଇ ଫଲବାର, ଗୁଟେ ଗୁଟେ ଫଲୁଛେ, ଖାଲି ଡାଲୁଆ ହେଇଯାଇଛେ। ଫୁଲ ଗଛ ଯେ ଖୁବ୍ ଫୁଲ ଫୁଟୁଛେ। ଏଇଟା ମୁଇଁ ବାଇଗଣକେ ପୁଡ଼େଇ ଦେଇଥିଲି ଚୁଇଲେ। ତାପରେ ଉଇଲ୍ ମରିଚ ଇଟା ମୁଇଁ କାଟୁଛେଁ ବାଇଗଣ ଭର୍ତ୍ତା ବନାବାର୍ ଲାଗି। ଫାଷ୍ଟ ମରିଚକେ କାଟିଦେଲି, ତାପରେ ଉଇଲ୍କେ କାଟମି। ଉଇଲ୍ ମରିଚ କାଟି ସାରିଲା ପରେ ଏଇଟା ମୁଇଁ କଢ଼େଇରେ ତେଲ ପକେଇଦେମି। ତାପରେ ଜିରା, ଉଇଲ୍ ମରିଚକେ ପକେଇଦେମି। ତାପରେ ଏଇଟା ଲାଲ କିନା ମୁଇଁ ଭାଜିଦେମି। ଲାଲ କିନା ଭାଜି ହେଇ ସାରିଲା ପରେ ମୁଇଁ ଯେନ୍ ବାଇଗଣକେ ପୁଡ଼େଇଥିନି, ସେଟାକେ ଚୁପା ଛଡ଼େଇ ଛୁଡ଼ା କିନା ରଖି ଦେଇଛେଁ ନା। ଆଉ ତାପରେ ମୁଇଁ ସେ ବାଇଗଣକେ ପକେଇଦେମି। ଏଇଟା ରାତିର ଟାଇମ୍ ହଉଥିଲା କିନି, ହେଥିର୍ ଲାଗି ଟିକେ ଅନ୍ଧାର ଅନ୍ଧାର ଦିଶୁଛେ। ତାପରେ ମୁଇଁ ଫ୍ଲାସ୍ ଲାଇଟ୍ ସୋର୍ କରସି ଆଉ ଜଲାସି ତ ଭଲ୍ ଆଇସି ଭିଡ଼ିଓ, ଦେଖିବେ ଆଗ୍କେ। ଏଇଟା ନୁନ୍ ଆଉ ଚିନି ଟିକେ ପକେଇ ଦେଇଥିନି। ତାପରେ ଇନେ ମୁଇଁ ଅମୁଲ ପକେଇଦେମି ଆଉ ଭଲ୍ କିନା ଏଇଟା ଘାଣ୍ଟି ଦେମି। ଇନେ ଅମୁଲ ନେଇ ପକେଇକିନା ବି କରସନ୍, ଭଲ୍ ଲାଗ୍ସି। ଆମ ଘରେ ଅମୁଲ ଟିକେ ହଉ କି ଗୁରସ୍ ଟିକେ ହଉ, ଏଇଟା ପକାସୁଁ ସବୁବେଲେ। ଆର୍ ଭଲ୍ କିନା ଘାଣ୍ଟି ଦେବେ। ଗ୍ୟାସ୍ର ଫ୍ଲେମ୍ ଟିକେ ହାଇ ରଖିଥିବେ। ସ୍ଲୋ କରିବେ ବୋଇଲେ କାଣାନୁ ଛିଡ଼ି ଯାଇସି, ସେଥିର୍ ଲାଗି ହାଇ ହାଇ କରିଥିବେ। ଏଇଟା ସକାଳର ଡାଏଲ୍ ଥିଲା, ଏଇଟାକେ ଗରମ କରି ଦେଇଛେଁ ଡାଏଲ୍କେ। ଫେର୍ ଏଇଟା ମୁଇଁ ଫ୍ଲାସ୍ ଲାଇଟ୍ ଏଇଟା ଜଲାବାର ଭୁଲି ଯାଇଥିଲି, ଫେର୍ ଅନ୍ଧାର ଦିଶୁଛେ। ଏଇଟା ମୁଇଁ ଚାଉଲ୍ ଲଗେଇ ଦଉଛେଁ, ଭାତ ହେଇଯିବା ନା ଏବେ।